ଜୟ ଜଗନ୍ନାଥ, ରାଧେ ରାଧେ। ଆପଣମାନେ ଏଇଟା ଦେଖିକରି ଭାବୁଥିବେ ଯେ ଏଇଟା ଗୋଟେ ମିଠା ହିଁ ଏ। ହଁ, ଗୋଟେ ଟାଇପ୍ର ମିଠା ଏ, କିନ୍ତୁ ଏଇଟା ଆପଣମାନେ ଯଦି ଥରେ ଖାଇବେ, ମାର୍କେଟର ମିଠାକେ ତ ପୁରା ଭୁଲିଯିବେ। ଆଜି ମୁଁ ଘରେ ବନାଉଥିଲି ଗୋଟେ ଇଜି ଆଉ କମ୍ ଇନଗ୍ରିଡ଼ିଏଣ୍ଟସରେ ବନାଉଥିବା ଗୋଟେ ମିଠାର ରେସିପି, ଯେନ୍ଟା ବନାବାରକେ ପୁରା ଇଜି ଆଉ ଟେଷ୍ଟରେ ପୁରା ଧମାକା। ମିଠା ବନାବାର ଲାଗି ମୋତେ କିଛି ମାନେ କମ୍ କ୍ୱାଣ୍ଟିଟିରେ ଛେନା ଦରକାର ଥିଲା, ତ ମୁଇଁ ଘରେ ଛେନା ବନେଇ ଦେଇଥିଲି ଟିକେ ବାଗି। ଛେନା ସାଙ୍ଗେ ମୋତେ ଆଉ ଦୁଇଟା ଜିନିଷ ଥିଲା, ଯେନ୍ଟାକି ଗୋଟେ ନଡ଼ିଆ। ନଡ଼ିଆର ଟେଷ୍ଟଟା ଇନୁ ପୁରା ଗଜବ ଲାଗ୍ବା ଇ ମିଠାରେ। ମିଠା ବନାବାର ଲାଗି ମୁଇଁ ପୁରା ଫ୍ରେଶ୍ ନଡ଼ିଆ ହିଁ ନେଇଥିଲି, ଆଜି ହିଁ ଫଟେଇଥିଲି। ନଡ଼ିଆକେ ଭଲସେ ଧୁଇକିରି ତାର ଉପର ଲେୟାର ଯେନ୍ ବ୍ଲାକ୍ ବ୍ଲାକ୍ ହେଇଥିସି, ବ୍ରାଉନ୍ ବ୍ରାଉନ୍ କଲର୍, ସେଟାକେ ପୁରା ଅଲଗେଇ ଦେବାର ଅଛେ। କାହିଁ ଲାଗି କି ସେଟା ନାଇଁ ଅଲଗାଲେ କଲର୍ ପୁରା ଚେଞ୍ଜ ହେଇଯିବା। କିନ୍ତୁ ସେଟା ଅଲଗାବାରକେ ବହୁତ ମେହନତ କରବାରକେ ବି ପଡ଼ବା। ଆଉ ଗୋଟେ ଜାଗାରେ କିଛି କ୍ଷୀରକେ ମୁଁ ପୁରା ଗାଢ଼ା କରି କରି ବନଉଥିଲି ରାବିଡ଼ି ଟାଇପ୍ର। ଯେତେବେଲେ ଏଇଟା ରାବିଡ଼ି ଟେକ୍ସଚରରେ ଆସବା, ମୋତେ ତାର ଉପରେ ସବୁ ପକାବାର ଅଛି। ନଡ଼ିଆକେ ତାର ଉପର ଲେୟାରଟା ଖୋଲିଦେଲା ପରେ ତାହାକେ ମୁଇଁ ଛୋଟ ଛୋଟ ପିସ୍ କରି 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 ସବୁକେ ପୁରା ପେଷ୍ଟ କରିଦେଲି ଗ୍ରାଇଣ୍ଡରରେ। ଯେତେ ଛୋଟ ଛୋଟ ପିସ୍ରେ ଆମେ କଟ୍ କରିଥିମା, ତ ଗ୍ରାଇଣ୍ଡରରେ ଗ୍ରାଇଣ୍ଡିଙ୍ଗ ହେଲା ବେଲେ ହେତ୍କି ଇଜିରେ ହେଇଯାଏସି। ଆଉ ଟିକେ ଯଦି ପାନି ତା ଆଡ଼୍ କରିଥିମା, ତ ଭଲସେ ମାନେ ବହୁତ ଛୋଟ ଛୋଟ ହେଇକରି ଗ୍ରାଇଣ୍ଡ ହେସି, ପୁରା ଦେଖବାର୍କେ ଯେନ୍ତା ପାଉଡ଼ର ଭଳିଆ ଦିଶୁଥିସି ନାଇଁ। ଇଆଡ଼େ ମୋର୍ କ୍ଷୀର ବି ଟିକେ ଗାଢ଼ା ଗାଢ଼ା ହେଇଯାଇଥିଲା ନା, ତ ମୁଇଁ ତାକେ କ୍ୱାଣ୍ଟିଟି ଦେଖିକରି ଚିନି ଆଡ଼୍ କରିଥିଲି। ଯିଏ ବେଶୀ ମିଠା ଖାଇବାର, ଯାହାର ବେଶୀ ସଉକ, ସେ ବେଶୀ ଚିନି ଆଡ଼୍ କରିପାରେ, କିଏ କମ୍ ଚିନି ଆଡ଼୍ କରିପାରେ। ଦେଖିପାରୁଥିବେ ଇନୁ ଯେ ନଡ଼ିଆରୁ ବାହାରିছে ପାନି, ଯେନ୍ଟାକି ଆମେ କୋକୋନଟ୍ ମିଲ୍କ ବୋଲି କହେସୁଁ। ସେଟା ଛୋଟ ଛୁଆମାନଙ୍କର ଲାଗି ବହୁତ ଭଲ, ନିଜେ ବି ପିଇଲେ ବହୁତ ଭଲ। କ୍ଷୀର ଯେତେବେଲେ ରାବିଡ଼ି ଟେକ୍ସଚରରେ ଆସିଲା, ସେନ ଛେନା ଦେଇଥିଲି ସବୁ ଆଉ ଯେନ୍ ମୁଇଁ ଗ୍ରାଇଣ୍ଡ କରିକି ରଖିଥିଲି କୋକୋନଟ୍, କୋକୋନଟ୍ର ଯେତେ ସବୁ ପାଉଡ଼ର ଅଂଶ, ସେଟା ସବୁ ଦେଇଥିଲି। ମୋତେ ଏଇଟାକେ ଏତେବେଲେ ତ ଗାଢ଼ା କରବାର ଅଛି, ଯେତେବେଲେ ତ ପୁରା ପାନି ନାଇଁ ଶୁଖିଛେ ଆଉ ପୁରା ଲଡ଼ୁର ଟେକ୍ସଚରରେ ନାଇଁ ଆସିଛି। ଟିକେ ଗାଢ଼ା ଗାଢ଼ା ହେଲା, ତାରପରେ ମୁଇଁ ତେନ ଘି 2 ଚାମଚ ଏଡ୍ କରିଥିଲି ଭଲ୍ ଫ୍ଲେଭର୍ ଲାଗି। ଆଉ ଟିକେ ଫ୍ଲେଭର୍କେ ବଢ଼ାବାର୍ ଲାଗି ଗୋଟେ ଇଲାଇଚିର ଖାଲି ପାଉଡ଼ର ଏଡ୍ କରିଥିଲି। ବନାବାର୍ ଲାଗି ଟିକେ ପେସେନ୍ସ ଦରକାର, ହେଲେ ଖାଇଲା ବେଲେ ଟେଷ୍ଟ ପୁରା ଏତେ ଗଜବ ଥିସି, ଥରେ ବନେଇକିରି ନାଇଁ ଖାଇଲେ ଜାନି ନାଇଁ ପାରନ୍। ଆଉ ଇହାଦେ ରେଡ଼ି ହେଇଗଲା। ଦେଖୁନ୍, ପୁରାପୁରି ତାର ଭଲ୍ ଟେକ୍ସଚରରେ ଆସିଲା, ପୁରା ଗାଢ଼ା ଟେକ୍ସଚରରେ। ସବୁକେ ଟିକେ ଥଣ୍ଡା କରବାର୍ ଲାଗି ଗୋଟେ ଥାଲିରେ ତାକେ ବାହାର କରିଦେଇଥିଲି। ଆଉ ମୁଇଁ ଭାବିଥିଲି ଏଇଟା ସ୍କୋୟାର ପିସ୍ରେ ରଖ୍ମି, ହେଥିଲାଗି ମୁଇଁ ଏଇଟା ସାଇଜ୍ରେ ଥାଲିରେ ରଖୁଥିଲି। ଆଉ ଯେତେବେଲେ ଥଣ୍ଡା ହେଇଗଲା, ମୁଇଁ ତାକେ କାଟବାର୍କେ ଚେଷ୍ଟା କଲି, ମତେ ନାଇଁ ଲାଗଲା ଯେ ଏଇଟା ସ୍କୋୟାର ପିସ୍ରେ ଭଲସେ ରହେବା ବୋଲି। ମୁଇଁ ତାକେ ଭାଙ୍ଗି କରି ଗୋଲ ଗୋଲ କରି ଲଡ଼ୁ ବନେଇଦେଲି। କିଛି ନାଇଁ, ସ୍କୋୟାର ପିସ୍ରେ ହଉ କି ଲଡ଼ୁ ହଉ, ଖାଇବାର ତ ଅଛେ, ସେହି ସେମ୍ ହିଁ ଟେଷ୍ଟ ଆସବା। ଦେଖୁନ୍, କେତେ ସାରା ଲଡ଼ୁ ହେଇଥିଲା। ପୁଣି ତାକେ କୋକୋନଟ୍ ନଡ଼ିଆ ଲଡ଼ୁ ବୋଲିକରି କହିବେ କି ଯେହେତୁ ଛେନା ଆଉ ରାବିଡ଼ି ପଡ଼ିଛେ, କାଣା ବୋଲିକରି ତାର ନାଁ ଦେବେ, କମେଣ୍ଟରେ ନିଶ୍ଚୟ ଜଣାବେ। ମତେ ତ ଏତାର ଟେଷ୍ଟଟା ବହୁତ ଭଲ ଲାଗଲା। ଆଉ ଆଗକେ ଯେହେତୁ ରାକ୍ଷୀ ପୁନି ଆସୁଛେ, ଆପଣମାନେ ଚାହିଁଲେ ତାକେ ବହୁତ କ୍ୱାଣ୍ଟିଟିରେ ଘରେ ବି ବନେଇ ପାରିବେ। ଭିଡ଼ିଓ ଯଦି ଭଲ ଲାଗଲା, ଗୋଟେ ଲାଇକ୍ ଆଉ ଗୋଟେ ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ।